ହାଇ, ହ୍ୟାଲୋ, ନମସ୍କାର, ସମସ୍ତଙ୍କୁ ଜୁହାର। ଆଉ ମୁଇଁ ନବୀନ ଆପଣମାନଙ୍କୁ ୱେଲକମ୍ କରୁଛେ ମୋର ଗୋଟେ ନ୍ୟୁ ଫ୍ରେଶ୍ ବ୍ଲଗ୍‌ରେ। ତ ଗାଇସ୍, ଆଜି ଥିଲା ଆମର ସେକେଣ୍ଡ ପ୍ରୋଗ୍ରାମ, ଯେନ୍ଟା କି ଧାମନପୁର। ଏଇଟା ଦେଖ, ଆମର ଇଆଡ଼େ ଷ୍ଟେଜ୍, ଆଉ ଇଟା ଗଣେଶ ପୂଜା ଇନ ହେଇଥିଲା। ତ ଗାଇସ୍, ଆଜି ପୁରା ମସ୍ତ ହେଇଛେ ପ୍ରୋଗ୍ରାମଟା। ଯେହେତୁ ଆମେ ପ୍ରୋଗ୍ରାମ ଯେତେ ବଢ଼ି ବଢ଼ି ଚାଲସି, ସେତେ ଆମର ପ୍ରୋଗ୍ରାମ ମାନେ ଆମର କାମ ମାନେ ସେତେ ବଢ଼ି ବଢ଼ି ଚାଲସି, ଆର୍ ଯେତେ ଆଡଭାନ୍ସ ଡେଭଲପ୍ ହେଇ ହେଇ ଚାଲସି। ତ ଆଜି ବହୁତ ଭଲ୍ ହେଇଛେ ଗାଇସ୍। ଆରୁ ଇଆଡ଼େ ଷ୍ଟେଜ୍ ଖୋଲା ଖୋଲି ଚାଲଲା ନା, ଆଉ ମାନେ ଫିଲ୍ଡଟା ପୁରା ବହୁତ ଭଲ୍ ଥିଲା ଗାଇସ୍। ଦେଖ, ଆପଣମାନେ ଦେଖିକରି ତ ଜାନି ପାରୁଥିବେ ନା। ତ ଗାଇସ୍, ଚାଲ ଆଜି ବ୍ଲଗ୍‌ଟେ ଆରମ୍ଭ କରବା ପୂର୍ବରୁ ରାତି ନେ ଆକ୍ଚୁଆଲି ଗାଇସ୍ ବର୍ଷା ହେଇଗଲା। ତ ବର୍ଷା ଯୋଗୁଁ ମାନେ ଆମର୍ ନାଟକଟା ଡିଲେ ହେଇଗଲା, ଆରମ୍ଭ କରବାଟା 11 ବାଜିଗଲା। ତ ନାଚ ଟିକେ ଭଲସେ ଠିକ୍ ସେ ନାଇଁ ସରି ପାରଲା। ତ ଗାଇସ୍, ବର୍ଷା ବେଲର ଟିକେ ମଜାମସ୍ତି ଭିଡ଼ିଓ ଅଛି, ଦେଖି ପକ। ତ ଗାଇସ୍, ଇଟା ଦେଖି ପାରୁଥିବେ, ଇଟା ବର୍ଷା ହେଇଯାଇଛେ। ବର୍ଷା ହେଇଯିବାକେ ଦେଖ, ଇ ବାଟେ ପେନ୍ ମନକେ କେନ୍ତା ଷ୍ଟେଜ୍ ଉପରୁନ୍ ପୁରା କାଢ଼ା ହଉଛେ। ଆର୍ ଇଟା ଲୋକମାନେ ବି ଆସବାର୍ ଲାଗି, ବସବାର୍ ଦେଖବାର୍ ଲାଗି ଇଟା ଆସୁଛନ୍ ନା। ଆର୍ ଗାଇସ୍ ଦେଖ, ପ୍ରୀତମ ଦା ଷ୍ଟେଜ୍ ନେ ଥି କରି ବି ଇଟା ରେନିକୋଟ ଲଗେଇଛନ୍ ବେଲେ କମ୍ ଖତରା ଲୋକ୍ କେ। ବକ୍ସ କେ ତୁମେ ଢାବିଛ? ଓହୋ, ଆର୍ ଇ ବାଟେ ବି ଆନିଛ ବକ୍ସ। ତ ଗାଇସ୍, ଇ ବାଟେ ଦେଖ, ଇଟା ସବୁ ଲୋକ୍ ବାକ୍ ମାନେ ବି ଆସବାର୍ ଉପରେ ଲାଗଲେ ନା। ବର୍ଷା ଯେନ୍ ତୁଡ଼େ ଦି ଦେଲା ଯେ ନି କହନା ଗାଇସ୍। ଆର୍ ବାଟେ ଆମର୍ ଦାଦା, ୟୁଟ୍ୟୁବର ଦାଦା ଗୋଟେ ଦେଖ। ଅସୁବିଧା ନାଇଁ, ଚାଲବା ଏବେ। ବର୍ଷା ପତର ହେଇଗଲା, ବେଗ ବୁରା ବି ବୋଲି ହେଇଛେ। ଏବେ ଟିକେ 10-15 ମିନିଟ୍ ଟିକେ ଜଗବାର ପଡ଼ବା। ନିହାତି। ବହୁତ ବର୍ଷା ହେଇଗଲା, ଅଧା ଘଣ୍ଟା ପୁରା କଣ୍ଟିନ୍ୟୁ ବର୍ଷା ହେଇଗଲା। ତ ଆର୍ କିଛି ନାଇଁ, ଟିକେ ଆର୍ 10-15 ମିନିଟ୍ ଟିକେ ଜଗବାର ପଡ଼ବା। ବାକି ଦେଖମା ଟିକେ, ଆଉ ବର୍ଷା ହେବା ନି ହେବା। ଆର୍ ଯସ ବର୍ଷା ନି ହେଲେ ନାଚ ଚାଲୁ ହେଇଯିବା। ଆରାମ ନା ବଡ଼। ଏତ୍କି ନା, ନମସ୍କାର ଆଜ୍ଞା। ଏଇଟା ଆମର ଦାଦା ଅମର ଭାଇ ଅଫିସିଆଲ, ତାଙ୍କର ଚ୍ୟାନେଲ। ନାଇଁ ଦାଦା? ହଁ। ତାଙ୍କର ଲାଇଭ୍ ଛାଡ଼ବାର ଥିଲା କେଁ? ଏବେ ଟିକେ ନି ଛାଡ଼ି ନା ବଲ। ଠିକ୍ ହେ ଗାଇସ୍, ଚଲୋ ଆର୍ ବହୁତ ଦେଖାବି ମୁଇଁ। ଦେଖ, ଏଇଟା ଯୋଗେନ୍ଦ୍ର ଦାର କାନ୍ ଗ୍ରୀନ୍ ହେଇଯାଇଛେ। ବଢ଼ିଆ ଦିଶୁଛେ କାଁ? ହଁ, ଯେନ୍ ପ୍ରକାର ହୋଲି ଖେଲି ଦେଇଛ, ଏଇଟା ଭସାଣି ଯାତ୍ରା ନେ ଯାଇଥିଲ କେଁ ବୋଲଛେ? ହଁ, ଭସାଣି ଯାତ୍ରା। ତମର ଗାଁର? ଆମର ଗାଁ। ଭାରି ଭିଡ଼ ହେ। ତ ଗାଇସ୍, କେନ୍ତା ଲାଗଲା ବର୍ଷା ବେଲର କମେଡି ଭିଡ଼ିଓ ମାନେ? ତ କମେଣ୍ଟ ମାଧ୍ୟମରେ ଜଣାବ। ତ ଚାଲ, ଇନର ଦାଦା ମାନେ ଅଛନ୍, ଇନର ଦାଦା ମାନକୁ ପଚରାମା। ତ ଇଟା ମାନେ ଦାଦା ମାନେ କେନ୍ତା? ଭଲ୍ ହେଲା, ପୁରା ଏକ ନମ୍ବର। କ୍ୱାଲିଟି ଅଛେ ନାଟ, ପୁରା ଏକ ନମ୍ବର। ଏକ ନମ୍ବର ତ। କିଛି କହେବାର୍ ନି ପଡ଼େ। ଆର୍ ଯେନ୍ ମାନେ ଭିଡ଼ିଓ ଦେଖ ତ ଲାଇକ୍, କମେଣ୍ଟ, ସେୟାର କରବାର୍ ନି ଭୁଲବ। ନାଟ ପୁରା ମସ୍ତ ଅଛେ, ବୋରିଂ ଜିନିଷ ବିଲକୁଲ ହିଁ ନାଇଁ ନା। ଯାହା ହଉ, ତମେ ଡାକି କରି ଏତ୍କି ପ୍ରଶଂସା ଦେବାଟା ହିଁ ଆମକେ ବଡ଼ କଥା। ନାଇଁ ଦା, ଏକ ନମ୍ବର। ଏକ ନମ୍ବର। ଏକ ନମ୍ବର ଅଛି, ଏକ ନମ୍ବର। ଆଉ ନାଟର କିଛି ପ୍ରୋବ୍ଲେମ। ପୁରା ମଜା ମସ୍ତି ହେଲା ତ? ଏକ ନମ୍ବର, ଏକ ନମ୍ବର। ପୁରା ଏକ ନମ୍ବର ନା? ଲାଷ୍ଟ ଦିନ ମେଲୋଡି ହେଲା ବି, ଦା ମାନେ ଗାଁଟେ କଲା, ଏକ ନମ୍ବର ଲାଗଲା ପୁରା। ଭଲ ଲାଗଲା ତ? ନୁଡ଼ା ଘଷା ଥାଉ ରେ ଥାଉ, ଏକ ନମ୍ବର ପୁରା। ତମେ ଆର୍ ଚିନୁଟା ପୁରା ଏକୁରେଟ ଲୋକ। ହଁ। ଠିକ୍ ଅଛେ ଦାଦା, ଧନ୍ୟବାଦ। ଆଉ ଇ ବାଟେ ଦେଖ, ସବୁ ଚାଲିଛେ କାମ ଧାମ। ଆରୁ ଆମର ଦେଇ ଭାଇ ଗୋଟେ ବି ବାଦ୍ୟକାର। ଜାନିଛେ ନା ଭାଇକେ? ତ ଗାଇସ୍, ଚାଲ ଆଗକେ ବଢ଼ମା, ଆଗେ ଆର ବହୁତ କିଛି ମଜା ଜିନିଷ ଅଛେ ଦେଖାବି, ଚାଲ। ତ ଗାଇସ୍, ଆମେ ପଲେଇ ଆସ୍ମା ଆମର ଅମର ଦା ଲଗେ। ରାତିନେ ତ କିଛି ଦୁଇ ପଦ କହିଥିଲେ ନା, ଏବେ ସକାଲେ ଦୁଇ ପଦ ପଚରୁମ୍। ଏବେ କାଣା, ପେନ୍ ବର୍ଷା ପୁରା ଛାଡ଼ଲା କେନ୍ ଷ୍ଟାର୍ଟ ହେଇଗଲା ଆମରଟା, କମ୍ ସେ କମ୍ 10:30 ବଜେ ଷ୍ଟାର୍ଟ ହେଲା। ଏ ପ୍ରୋଗ୍ରାମ କେନ୍ତା ଲାଗଲା? ପ୍ରୋଗ୍ରାମ ଏକ ନମ୍ବର ଲାଗଲା। ଯେ ଗାଇସ୍, ଆକ୍ଚୁଆଲି ଆଜି ଧାମନପୁରର ଭିଡ଼ିଓ ଆମର ଦାଦାର ଚ୍ୟାନେଲ ନେ ଲାଇଭ୍ ପୁରା ଛଡ଼ା ହେଇଛେ, ଫୁଲ୍ ଭିଡ଼ିଓ। ଯାହାକେ ପୁରା ଫାର୍ଷ୍ଟ ଟୁ ଲାଷ୍ଟ ଦେଖବାର ଅଛେ ବେଲେ ଦାଦାର ଚ୍ୟାନେଲ ଅମର ଭାଇ ଅଫିସିଆଲ ମାରବ ଆରୁ ଦେଖି ପାରବ, ହେଲା। ପୁରା ଫୁଲ୍ ନା, ଫାର୍ଷ୍ଟ ଟୁ ଲାଷ୍ଟ। ପ୍ରାୟ ମୋର୍ ନେ ବେଲେ ମୋର୍ ସବସ୍କ୍ରାଇବର ମାନେ ଅଛନ୍, କମେଣ୍ଟ କରସନ୍ ଯେ ନିକେ ଦାଦା ଫୁଲ୍ ଲାଇଭ୍ ଛାଡ଼, ଫୁଲ୍ ଲାଇଭ୍ ଛାଡ଼ ବୋଲିକେ। ଆକ୍ଚୁଆଲି କାଁ ହେସି କି ସେ ଚାର୍ଜ ପ୍ରୋବ୍ଲେମ୍ ଗୋଟେ ହେଇଯାଏସି ମୋବାଇଲ, ତ ଫୁଲ୍ ଛାଡ଼ି ନି ହେ। ତ ଦାଦାର ଚ୍ୟାନେଲ ନେ ଆକ୍ଚୁଆଲି ଛଡ଼ା ହେଇଛେ ପୁରା ଫୁଲ୍ ଲାଇଭ୍। ତ ଯେନ୍ ମାନେ ବି ଫୁଲ୍ ଦେଖବା ଲାଗି ଚାହୁଁଛ ଆରୁ ଆମର ନାଟ ପୁରା ରିଆଲିଟି ନେ ନାଇଁ ଦେଖି ପାରବାର, ସେମାନେ ଦାଦାର ଚ୍ୟାନେଲ ନେ ଦେଖି ପାରବ ନାଇଁ କେଁ? ଅମର ଭାଇ ଅଫିସିଆଲ ୟୁଟ୍ୟୁବ ଚ୍ୟାନେଲ ମାରିଦେଲେ ପୁରା ଗଲା ଗଲା। ପୁରା ଫାର୍ଷ୍ଟ ଲାଷ୍ଟ ତକ୍। ଫାର୍ଷ୍ଟ ଲାଷ୍ଟ ତକ୍ ହେବା ନାଇଁ କେଁ? ପ୍ରୋଗ୍ରାମ ଭଲ ଲାଗଲା, କିଛି ବୋରିଂ ସେମିତି କିଛି ନାଇଁ, ବହୁତ ଭଲ ଲାଗଲା। ଆଉ ଏନ୍ଜୟ ହେଲା ତ? ହଁ, ପୁରା ଏନ୍ଜୟ। ଫୁଲ୍ ମସ୍ତି ନା ବଲା? ଫୁଲ୍ ମସ୍ତି, ଫୁଲ୍ ଏନ୍ଜୟ ପୁରା। ପୁରା ଏକ ନମ୍ବର ନା ବଲା? ତ ଗାଇସ୍, ଆଜି ଦାଦା ମାନେ ପୁରା ଏକ ନମ୍ବର, ପୁରା ଫୁଲ୍ ଏନ୍ଜୟ କରିଛନ୍ ନା। ତ ଆଜି ଯେନ୍ତା କି ନୂଆଖାଇ ବାସି, ବାସିରେ ଆଜି ବହୁତ କିଛି ଅଛେ ସ୍ପେସିଆଲ। ତ ଆମକେ ବି ଜଲ୍ଦି ଘରକେ ଯିବାର ଅଛେ, ଜଲ୍ଦି ଘରକେ ଗଲେ ତ ମାନେ ବାସି ଆଜି ମନେଇ ପାରମା। ତ ଗାଇସ୍, ଚାଲ ଯିମା, ପେଣ୍ଟିଂ ହଲ୍ ଆଡ଼େ ଯିମା, କାଣା କାଣା ହେଇଛେ ଦେଖମା। ତ ଗାଇସ୍, ଇଟା ଦିଆ ହେଇଥିଲା ଆମକେ ପେଣ୍ଟିଂ ହଲ୍। ତ ପେଣ୍ଟିଂ ହଲ୍ ଭିତରେ କାଣା କାଣା ଚାଲିଛେ, ଚାଲ ଦେଖମା। ଇଟା ନନି ମାନେ ପେଣ୍ଟିଂ ହଲ୍ ଦେଖି ଯାଅ। କେନ୍ଟା? Pink colour. ତମର ନନି? ଯା ହଉ। ହାଇ ଗୋଟେ କରିଦିଅ। ଇଟା ଆମର ଅମରଦାର ନନି। ତ ଚାଲ, ଏଇଟା ଆମର ଭାଇ ମାନେ, ଛୋଟୁ ଭାଇ ମାନେ। କେନ୍ତା, ଭଲ ତ? ନାଟ ଦେଖଲ? କେନ୍ତା ଲାଗଲା? ଭଲ ଲାଗଲା। ଭଲ ଲାଗଲା ତ? ଯେ ଇନ କାଁଟା ଦେଖୁଛ? ଏନା ଚା ବୁଲେ ଯାଉଛି। ଭଲ ଲାଗଲା। ଧନ୍ୟବାଦ ଭାଇ, ଭାଇକେ ଧନ୍ୟବାଦ। ଆସୁ ଆସୁ ମୋକେ ଚା ଗିଲାସ ଧରେଇ ଦେଲେ। ଆରୁ ଗାଇସ୍, ଇବାଟେ ଦେଖି ପାରୁଥିବ, ଇବାଟେ ସବୁ ଚାଲିଛେ। ଆମର ଯୋଗିନ୍ଦା ଆଜି ଲାଲ ହେଇଯାଇଛନ୍। କେନ୍ତା ହେଲା ଯେ ଦାଦା? ମୋର ବ୍ଲଡ ଖୁବ୍ ଅଛେ ଦାଦା। ହେଁ? ବ୍ଲଡ ଖୁବ୍ ଅଛେ ମୋର। ବ୍ଲଡ ଖୁବ୍ ଅଛେ? ମୋର ପମ୍ପ ବି ଅଛେ। ଓ, ପମ୍ପ ବି ଲଗେଇଛନ୍ ଦେଖ ମୁଡ଼େ। ଇଟା କାଁ ହେଇସି ଦାଦା ପମ୍ପ ଲଗାଲେ? ପମ୍ପ ଲଗାଲେ ମୁଡ଼ି ଟିକେ ଟିକେ ବଢ଼େଇସି। ଓ। ଆରୁ ଇବାଟେ ଚାଲିଛେ ସବକର୍ ପିନ୍ଧା ଓଢ଼ା, ଖୁଲା ଓଢ଼ା। ଆରୁ ଆମର ଆଜ୍ଞା ମାନେ ସବୁ ଇଟା ଚା ପିଉଛନ୍। ତ ଚା ପିଇ ହଉଛନ୍। ତ ଗାଇସ୍, ମୁଇଁ ବି ଟିକେ ଢୁକେ ମାରିଦେସି। କାଡ଼ା ଅଛେ ପୁରା, ଫୁଲ୍ କାଡ଼ା। ତ ଗାଇସ୍, ପେଣ୍ଟିଂ ହଲ୍ ତ ଦେଖଲେ ପୁରା ଖୁବ୍ ଛୋଟ୍। ଆର୍ ମୋକେ ରାତି ନାଇଁ ମାନେ ଶୋଇବା ଲାଗି ଜାଗା ବି ଖଣ୍ଡେ ନାଇଁ ଦି। ଭଲେ ସେ ବିକାଶ ଥିଲେ ବୋଲିକରି ତାକର୍ ଲଗେ ଖଣ୍ଡେ ଖୁସି ହେଲି ଆସିଲି। ତ ଗାଇସ୍, ଆମର କିଶୋର ଦାକେ ଦେଖ, କେନ୍ତା ପୁରା ବୋହି ଆନୁଛନ୍ ହେମାଲ ବାଲା ଭଲିଆ। ସୋ ଗାଇସ୍, ଦେଖ, ଏଟା କିଶୋର ଦାକେ ଏଟା ଖୁଜେ ମଗେଇଛନ୍ ଆମର ଦଦା। ବୁଆ ଗୋ। ତ ଗାଇସ୍, ଆମେ ଆସିକରି ପେଣ୍ଟିଂ ହଲ୍ ଜଗଲା ଭିତରେ। ଆମର ଦଦା ମାନେ ଟିଫିନ୍ ଆନି ଦେଇଛନ୍, କାଣା କାଣା ଦେଖ, ଏଟା ମିକ୍ସଚର ଆରୁ କଦଲୀ। ଆରୁ ଆମର ଭିଲିଆନ ସାର୍ ତ ସେ ଲୋକ୍ ଆଗ ନା ବଲନ, ଦେଖୁଛ କି ନି, କେଡ଼େ ଡର ପଡ଼ିଯିବା ବୋଲି କରି। ତ ଇଆଡ଼େ ସବୁ ଚାଲିଛେ। ଆରୁ ଆମର ଦାଦା ତ ତାକର ସେ ଲିଷ୍ଟ ଲେଖବାତି ବ୍ୟସ୍ତ ଅଛନ୍। ମୁଇଁ ବି ଧରିଛେଁ ବେଲେ ନି। ହଁ, ମୁଇଁ ଧରିଛେଁ ଭାଇ, ମୁଇଁ ଧରିଛେଁ। ମୁଇଁ ଗାଇସ୍ ଖାଇବାରଟା, କୁଟବାର ନା ହେଲା। ହଁ। ଯେ ତମର ଏତ୍କି ଖେରା ନେଇ। ନାଟ ଜଗନ ଷ୍ଟପ୍ ଲିଷ୍ଟ ନା ଖାଇବାତି ବେଲେ। ହଁ, ଦେଖ, ସେଥିଲାଗି ପଛ ଆଡ଼୍ ମୁହଁ କରିଦେଲେ। ବିନା କାଟିନେ ଆମର ଭିଲିଆନ, ଯେନ୍ କି ତାଙ୍କର ନାଁ ମୁକୁନ୍ଦ ସାହ, ବିନା କାଟିନେ କୁଟି ଦଉଛନ୍ତି। ଏ ଦେ। ଆରେ ଆଜି ମାଂସ 4 କେଜି ଖଣ୍ଡେ ଖାଇବେ, ଶକ୍ତ ଖାଇବେ ବୋଲି କହୁଛନ୍ତି। ଧୀରେ ଧୀରେ କସରି ଆସନ୍ତି ଏ ମହାନ୍ତି, ଆରୁ ବିନା ବ୍ରସ୍ ନା ବି କୁଟି ଦିଅନ୍ତି।